ହ୍ୟାଲୋ, ହାଏ, ନମସ୍କାର। ମୁଇଁ ସନ୍ଧ୍ୟା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କର୍ମୀ ସନ୍ଧ୍ୟାକେ। ଦେଖ, ଆଜ୍ ଆମେ ବିରିରେ ବଡ଼ି ପକାମୁ। ଇ ବିରିକେ ମୁଇଁ 6 ଘଣ୍ଟା ଲାଗି ବୁତରେଇ ଦେଇଛେଁ। ତାର୍ ପରେ ଆମେ ତାହାକୁ ଧୁଇଦେନୁ। ଦେଖ, ନୁନ୍ ଦେଇକରି କୁଲାରେ କେନ୍ତା କରି ଧୋଉଛୁଁ ଯେ। ତାର୍ ପରେ କଖାରୁ ଦୁଇଟାକେ ଆନିକରି କାଟି ଦେଇକରି ଛୁକା ଛଡ଼େଇ କରି ଦେଖ, ଏଥିରେ ଆମେ କୁରିଦେମୁ। ବହୁତ କଲି କଲି ହେଇଛେ ଦେଖ ପାଏନ୍। ଏଥିରେ ପାଏନ୍ ଅଂଶ ବାହାରବା ଯେନ୍ ସବୁକେ କୁରି ସାରିଲା ପରେ ଗୁଟେ କପଡ଼ାରେ ତାହାକେ ଗୁଡ଼େଇ ଦେଇକରି ପାଏନ୍ ଯେତେକିନି, ତାର୍ ଉପରେ ଗୁଟେ ସିଲ୍ ଲଦି ଦେବ, ସିଲ୍ର ଉପରେ ଗୁଟେ ସିଲପ ଲଦି ଦେଇକରି ରଖିଦେବ। ସକାଲୁ ସବୁ ପାଏନ୍ ତାର୍ ସୁକେ ବାହାରି ଯାଇଥିବା। ଇ ବିରିକେ ଆମେ ପିସି ଆନିଥିନୁ, ତାପରେ ରୁବନାରେ ଆମେ କେତେ ମିନିଟ୍ ତକ୍ ଚିକନେଇ ଦେଇଥିନୁ। ତାପରେ ଏତେ ବିରି ନେଇଛେଁ, ବଟାକେ ନେଇଛେଁ, ଆଉ ସେଥିରେ ଟିକେ ଟିକେ ଗୁଲେଇ ଦେନି। ତାର୍ ପରେ ସେଥିରେ କିନି ଗୁଟେ ମୁଡ଼ା କିନି ଆମେ କାଣା ପାଣି କଖାରୁ ଦେଇଦେନେ, ଅଳ୍ପ ଜିରା ଦେଇକରି ମିଶେଇ ଦେନି। ମିଶେଇ ସାରିଲା ପରେ ଭଲ୍ ଭାବେ ଦେଖ ମୁଇଁ କେନ୍ତା କରି ଫେଣ୍ଟୁଛେଁ। ଫେଣ୍ଟି ଦେଲେ ଯେତେ ନେଇଥିବ କିନି ତାର୍ ଡବଲ୍ ହେଇଯିବା। ଭଲ୍ କିନା ଫେଣ୍ଟି ହେଇଥିବା ବୋଲେ ବଡ଼ିଟା ବହୁତ ବଢ଼ିଆ ହେବା। ବଡ଼ି ଖାଇବାର୍ ଲାଗି ତ ବହୁତ ବଢ଼ିଆ, ଶୀତ୍ ମାସେ ପକାଲେ ବହୁତ ଭଲ୍ ହେସି। ଆରୁ କାଁ ବଲସନ୍, ମାଘ୍ ମାସର୍ ବଡ଼ି ଘିଅର୍ ସରି ବି କହେସନ୍। ଦେଖ କେନ୍ତା ଫ୍ଲଫି ହଉଛି, ପୁରା କ୍ରିମି ଟେକ୍ସଚର୍ ହେଇଯାଉଛି। ତାହାକେ କିନି ଆମେ ହେଇ ସାରିଲା ପରେ କିନି ଗୁଟେ ଥାଲିରେ କାଢ଼ି ଦେଇକରି ତାହାକେ କିନି ଆମେ ଗୋଲ୍ ଗୋଲ୍ କରି ଆମେ ଧୋତି ଓହ୍ନି ଯେନ୍ଥିରେ ହଉ ତମେ ପକାବ। ଦେଖ, ମୁଇଁ ଧୋତିରେ ଆଘୁ ପକେଇଦେନୁ କେନ୍ତା କରି ଗୋଲ୍ ଗୋଲ୍ କରି। ଇଥର ଟିକେ କମ୍ ଖରା କରୁଛେ ବୋଲି ଟିକେ ଛୋଟ୍ ସାଇଜ୍ କରାହେଇଛେ, ତଥାପି ବି ଠିକ୍ ସାଇଜ୍ ହେଇଛେ। ଦେଖ, ସବୁ ବଡ଼ି କେନ୍ତା କରି ପକଉଛେଁ, ମୁଇଁ ବି ପକଉଛେଁ ଦେଖବ। ତାପରେ ଗୋଲ୍ ଗୋଲ୍ କରି ସବୁ ବଡ଼ି ଯେତେବେଲେ ପକେଇ ସାରବ କିନି, ତାହାକେ ଶୁଖବାର୍ ଲାଗି ଛାଡ଼ିଦେବ। ଶୁଖିଗଲା ପରେ କିନି ଦେଖବ ଯେ ତାର୍ କଲର୍ ଇଛେନ୍ କେତେ ଧଲା ଦିଶୁଛେ। ତାପରେ ସେଟା ପରେ ଟିକେ ତାର୍ ଟିକେ କର୍ ତାର୍ ନର୍ମାଲ୍ ଅବସ୍ଥାକେ ଆଇବା। ତାପରେ ସେ ଟିକେ କର୍ ଅଲଗା କଲର୍ ଦିଶବା, ଏତେ ହ୍ୱାଇଟ୍ ନି ଦିଶି ଯେତେ ଦିଶୁଛେ, ହେଲା। ଦେଖ, ବଡ଼ି ସବୁ ଆମେ ପକେଇ ସାରନୁ, କେନ୍ତା ଦେଖାଯାଉଛେ? ଭଲ୍ ଦେଖାଯାଉଛେ ନା? ବଡ଼ି ପକେଇ ସାରିଲା ପରେ ଉପର ବେଲା ତାହାକେ ଲେହେଟେଇ ଦେବ 2:30 ବଜେ ଆଡ଼େ। ତାପରେ କିନି ତାହାକେ କିନି ତାର୍ ଆର ଦିନେ ଖୋଲିଦେମା। ଖରା ମାସେ ହେଲେ ଜଲ୍ଦି ହେଇଯାଏସି। ଦେଖ, ସବୁ ବଡ଼ି ହେଇଗଲା, କେନ୍ତା ହେଇଛେ ମୁଇଁ ଗୁଟେ ଚିଟକି କରି ଦେଖଉଛେଁ ତମକୁ। ଗୁଣ୍ଡ ଗୁଣ୍ଡ ହେଇଯିବା, ଏଥିରୁ ଜାନବ ଯେ ବଡ଼ି ବହୁତ ବଢ଼ିଆ ହେଇଛେ। ୱାଓ, ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ like, comment, share and subscribe କରବେ। ଜୟ ଜଗନ୍ନାଥ।